ଆଜି ଲେମ୍ବୁ ପାଏନ୍, ଲେମ୍ବୁ ସରବତ୍ ବନାମା। ଦେଖୁନ୍, ବାରି କେନ୍ତା ଲେମ୍ବୁ ଫଲିଛେ। ଦେଖୁନ୍, କେରା କେରା ଲେମ୍ବୁ ଫଲିଛେ ବାରି। ଏଖେନ୍ ତୁଲମା ଲେମ୍ବୁ ମାନକେ ଆଉ ନେମା ଆଉ ସରବତ୍ ବନାମା। ଦେଖୁନ୍, ଆମର୍ ଲେମ୍ବୁ ତୁଲା ସରି ଯାଇଛେ। ଏଖେନ୍ ନମୁ ଘରକେ, ଜୁସ୍ ବନାମା, ଲେମ୍ବୁ ଜୁସ୍। ପାଏନ୍ ଟିକେ। ଏଖେନ୍ ଚଲୁନ୍ ସରବତ୍ ବନାମା। ଦେଖୁନ୍, ସେ ଲେମ୍ବୁକେ ଧୁଇ ଦେଇଛୁଁ, ଏଖେନ୍ ତାକେ କାଟମା। ତାକୁ ଦେଖୁନ୍, କାଟି ଦଉଁ। ଘରର୍ ସଦସ୍ୟ ହିସାବେ ବନାମା। ମୋର୍ ଟିକେ କମ୍ ଅଛନ୍, ଦୁଇଟା ଲେମ୍ବୁ ହେଇଯିବା, ରସ୍ ବି ବହୁତ୍ ଅଛେ ତାର୍। ଏଖେନ୍ ତାକେ ପାଏନ୍କେ ଚିପି ଦେମା। ଦେଖୁନ୍, କେତେ ପାଏନ୍ ବାହାରୁଛେ। ପୁରା ରସିଲା ଲେମ୍ବୁ ଆଏ, ପାଏନ୍ ଦିଆ ହଉଛେ ନା, ସେଥିର୍ଲାଗି ଏତ୍କି ପାଏନ୍ ହେଇଛେ। ସବୁ ଲେମ୍ବୁକେ ଚିପି ଦଉଁ ଚାରି ଫାଲ୍କେ। ଲେମ୍ବୁକେ ଚିପି ଦେଲା, ଏଖେନ୍ ଚିନି ଦେଇଦେମା ନିଜର୍ ଟେଷ୍ଟ ହିସାବ୍ ଥି। ଆଉ ଦେଖ, ଟିକେ ନୁନ୍ ଦେଇଦେମା, ଆଉ ତାକେ ଟିକେ ମିକ୍ସ କରିଦେମା। ସବୁ ଯେନ୍ତା ଚିନି, ନୁନ୍, ଲେମ୍ବୁଟା ଟିକେ ମିକ୍ସ ହେଇଯିବା। ଦେଖୁନ୍, ଭଲସେ ଗୁଲି ହେଇଗଲା। ଏଖେନ୍ ତାକେ ଛାନି ଦେମା ଟିକେ, ସେ ଯେନ୍ ବିହନ୍ ମାନେ ଅଛେ ସବୁ ଅଲଗେ ହେଇଯିବା। ଦେଖୁନ୍, ଛନା ସରିଗଲା, ଏଖେନ୍ ଅଲଗେଇ ଦେମା। ସେ ଆଇସ୍ ଟିକେ ଦେଇଦେମା। ଆଉ ଏଖେନ୍ ଏଇଟା ପିଇବା ଲାଗି ହେଇଗଲା। ଦେଖୁନ୍, ଥଣ୍ଡା ଥଣ୍ଡା ଦେଶୀ ଲେମ୍ବୁର ଲେମ୍ବୁ ପାନି। ଦୁଇ ଗିଲାସ୍ ଦେଖୁନ୍ ଲେମ୍ବୁ ପାନି ହେଇଗଲା। ଆଉ କିଛି ଏଥି ଜଲଜିରା ଦେଇଦେମା, ସେଟା ବି ପେଟ୍ ଥଣ୍ଡା କରବା। ତାକେ ଟିକେ ମିଶେଇଦେମା ଭଲସେ। ଦେଖୁନ୍, ଆମର୍ ବାରିର୍ ଦେଶୀ ଲେମ୍ବୁ ଥି ଲେମ୍ବୁ ପାଏନ୍ ଆଉ ଜଲଜିରା ତା ସାଙ୍ଗେ ହେଇଯାଇଛେ ପିଇବାର୍ ଲାଗି।